କାଣା ବନା ହଉଛେ ଏଟା? ଚାଉମିନ। ଚାଉମିନ। Chowmein, chowmein. Chowmein, chowmein. କେଚୁଆ, କେଚୁଆ। କେଚୁଆ ବନା ହଉଛେ। ଇଟା ନିକେ ମା ଘରେ ହେଇଥିଲେ ନାନୀ ଘରକେ ବଏଲେ କିନି ଶାଗ୍ ଆନିଛନ୍। ଦେଖୁନ୍, ଚନା ଶାଗ୍ କିନି ତାକର୍ ଖେତେ ବୁନିଥିଲେ, ଯେନ୍ଟା କି ବାରିଆଡ଼େ ଖେତେ ହେଇଛେ। ଆର୍ ସେମି ବି ଇଟା ଆନିଛନ୍, ବଢ଼ିଆ ସେମି। ଆମର୍ ନେ ତ ହେତେ ଭଲ୍ ସେମି ହେଇନାଇଁ, ଖପରି ସେମି ହେଇଛେ। ଆର୍ ଚନା ଶାଗ୍। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ମୁଇଁ ଇଟା ସକାଳୁ ଉଠିଗଲି ଆରୁ ବ୍ରଶ୍ ପତର୍ କରି ସାରଲିନ। ମା ନିକେ କାଣା ଟିଫିନ୍ ବନଉଛନ୍ ଦେଖମା ଆସୁନ୍। ବାପା ବି ଇଆଡ଼େ ବାରିଆଡ଼େ ସଫା କରୁଛନ୍। ଆଜି ଟିକେ ନିକେ ଏତେ ଥଣ୍ଡା ବି ନାଇଁ ହେବାର୍, ଭଲ୍ ଲାଗୁଛେ, ମାନେ ବିନା ସ୍ୱେଟର କି ଶାଲ୍ରେ ରହି ହଉଛେ, ନହେଲେ ଅଲଗା ଦିନ ଏତେ କୁହୁଡ଼ି ହେଇସି ଯେ ନାଇଁ କହୁନ। ଆଜି ବାକି ପାଗଟା ଭଲ୍ ଅଛେ। ବାପା ନିକେ ଏଇଟା ବାରିଆଡ଼େ ସଫା କରୁଛନ୍। ଆଉ ଇନେ ନିକେ ଶାଗୁଆନ ଗଛ୍ ମାନେ ହେଇଛେ, ଆର ଗଛ ମାନେ ହେଇଛେ ବୋଲି ନିକେ ବହୁତ୍ ପତ୍ର ପଡ଼ସି, ବଏଲେ ସଫା ଟିକେ ନାଇଁ କଲେ କିନି ଭଲ୍ ନାଇଁ ଲାଗେ। ଆର୍ ଦେଖୁନ୍ କେତେ ସଫା ବି ହେଇଛେ ଭାବଲେ, ବହୁତ ସବୁବେଲେ ନିକେ ମାମା ବି କରସି ନ, କେତେବେଲେ ପତର ଟିକେ ପଡ଼ିଗଲେ ବେଟି ଉଠବା, ଆଉ ବାପା ମା ଟିକେ ବେଶୀ କରସନ୍। ନିଆଁ ଜଲା ହଉଛେ ଦେଖୁନ୍, ନାହେଲେ କିନି ବହୁତ ପୁରା ପତ୍ର ପଡ଼ି ଯାଏସି, ଗଛ ବି ବହୁତ୍ ଅଛେ କିନି। ଆଉ ଆଜି ନିକେ ଏଟା ଘରେ ବନା ହଉଛେ ଇଟଲି, ତାପରେ ଖଟା, ଆଉ ତାପରେ ନିକେ କରାହବା ଚଟନି ବି। କେଁ ଚଟନି ଯେ ମୁଇଁ ଆପଣମାନକେ କହେମି ଦେଖୁନ୍। ଆଉ ମା ନିକେ ବହୁତ ବଢ଼ିଆ ଇଟଲି ବନାସନ୍, ମୁଇଁ ଆପଣମାନକେ ଦେଖାମି। ଏଇଟା ନିକେ ବାଦାମ ଭଜା ହେଇଛେ ଆଉ ଚଟନି ଲାଗି। ଆଉ ଦେଖୁନ୍ କେତେ ନିକେ ପୁରା ପିଠଉ ପୁତରା ହେଇଛେ ଯେ, ଯଦି କଲେ ନିକେ ଘରେ ବହୁତ୍ କରସନ୍। ତାପରେ ଆସାନି ବି ପାଖେ ଅଛେ କିନି, ଆମର୍ ସବୁ ଦିଆ ନିଆ ଚାଲିଥିସି ନ। ବଏଲେ କିନି ଆଜି ନାନୀ ଘରେ ବି ଅଛନ୍, ହେଥିର୍ ଲାଗି ନିକେ ବହୁତ୍ ଏଇଟା କରାହଉଛେ। ଆଉ ଏଇଟା ନିକେ କାଲି ରାତିରେ କରାହେଇଥିଲା ପିଠା, ମାନେ ଅଟାରଟା, ଆଉ ବହୁତ ବଢ଼ିଆ ଲାଗ୍ସି ନା, ବାସି ପିଠା ଖାଇଲେ ବହୁତ ବଢ଼ିଆ ଲାଗ୍ସି। ତାପରେ ନିକେ ମା ଏଟା ବୁତୁରେଇଥିଲେ ଚାଉଳ, ଆଉ ଆକ୍ଚୁଆଲିରେ ମଡ଼ା କରମୁ ବୋଲିଥିଲେ, ମଡ଼ା ଟିକେ ନାଇଁ ବି ହେଲା, ବିଗିଡ଼ି ଗଲା ବେଲେ ନିକେ ଏଟା ପୋଡ଼ ପିଠା ବନେଇଦେଲେ। ମାନେ ପାନିଆ ଟିକେ ହେଇଛେ ବୋଲିକିନି ଏନ୍ତା ହେଇଛେ, ନା ହେଲେ ନିକେ ବହୁତ ବଢ଼ିଆ ଲାଗୁଛେ। ଟିକେ ବାକି ଖାଇ ଦେଖିଲି ନ ବି, ତାର ଟେଷ୍ଟ ନିକେ ପୁରା ପୁଡ଼ାଲା ପିଠା ଏନ୍ତା ଟେଷ୍ଟ ଅଛେ। ଇଟଲି ସାଙ୍ଗେ ଆକ୍ଚୁଆଲିରେ କିନି ଆସାନି ବହୁତ ପସନ୍ଦ କରସି ଚାରୁ ପାଣି। ତେତଲି ନାଇଁ ଥାଇ ଘରେ ବେଲେ ନିକେ ସକାଳୁ ସକାଳୁ ତ ମାର୍କେଟ ବି ନାଇଁ ଖୁଲିଥିବା, ହେଥିର୍ ଲାଗି ନିକେ ନାଇଁ ଆନିନ ବାପା, ନାହେଲେ ଆମର୍ ଘର ପାଖେ ନ ବେଲେ ହେଥିର୍ ଲାଗି ଆମେ କରିଦେଲୁ ବାଦାମ ଚଟନି। ଦେଖୁନ୍, ଏଟା ଆସାନିକେ ପଠାବା ବୋଲିକିରି ମା ସବୁ କଲେନ ପ୍ୟାକିଂ। ଆଉ ପାଖେ ଅଛେ ନା ବେଲେ ଯେନ୍ ଜିନିଷଟେ ହେଲେ ବି ଦେଲେ ଯାଇକିନି ମା ଖାଏସନ୍ ବି, ଭଲ୍ ନାଇଁ ଲାଗେ ତାହାକୁ। ଯ, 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 ଜଲଦି ବ୍ରଶ କରବ ଯ ରେ ଛୁଏ, କେତେ ବେଲ ଶୁଇଛେ, କେତେ ବେଲ ହେଲାନ କହ ତ? 10। ଛି, ଛି, ଛି। ଗୁଲୁମା, ଉଠ ଜଲଦି, ବ୍ରଶ କରବ। ଏ ନାନୀ ମା କାଣା କାଣା ବନେଇଛନ୍ ଜାନଛୁ କି ନି? ଇଟଲି, ଖଟା, ବାଦାମ ଚଟନି ହେଇଛେ। ଚାଲ ଜଲଦି ଯ। ଟାଇମ୍ କେତେ? ଟାଇମ୍ 9 ହେଲାନ। ଗୁଲୁମା, ଟାଇମ୍ ନାଇଁ ହେବାର ତଲକେ? ଫେର୍ ଥରେ ଉଠିବାର୍କେ ପଡଲା ନା ମୋର୍ ଛୁଆମାନକେ। ବାଜୁଥିବା 7। ଏତେବେଲୁ କିଏ ଉଠାସିବେ? Good night. ଗୁଲୁମା, ଉଠ। ମେଡିସିନ ଖାଇବୁ ଯେ। 7 ବାଜୁଛେ, ନାଇଁ ଉଠ। ମେଡିସିନ ସରି ଯାଇଛେ। ଇଟା ନିକେ ମା ଘରେ ହେଇଥିଲେ ନାନୀ ଘରକେ ବଏଲେ କିନି ଶାଗ୍ ଆନିଛନ୍। ଦେଖୁନ୍, ଚନା ଶାଗ୍ କିନି ତାକର୍ ଖେତେ ବୁନିଥିଲେ, ଯେନ୍ଟା କି ବାରିଆଡ଼େ ଖେତେ ହେଇଛେ। ଆର୍ ସେମି ବି ଇଟା ଆନିଛନ୍, ବଢ଼ିଆ ସେମି। ଆମର୍ ନେ ତ ହେତେ ଭଲ୍ ସେମି ହେଇନାଇଁ, ଖପରି ସେମି ହେଇଛେ। ଆର୍ ଚନା ଶାଗ୍ ବି ନିକେ ପୁରା ଲଭଲଭି ଅଛେ, ବଢ଼ିଆଟା। ମୋର୍ ନାନୀର କିନି ବହୁତ ପସନ୍ଦ ବଏଲେ ବଡ଼ ନାନୀ ଆସିଛେ କିନି ଖାଏବା। ଦେଖ ତ, ଦେଖ। ଏ ଭଗବାନ, ଉଲ୍ଟା ସୁଲ୍ଟା କରିକି ଥୁଇ ଦେଇଛେ, ହେଲେ ବି ତ ଦୁଇଟା ବେନି ହେଇଯାଇଛେ। ଯା ହଉ, ଆର୍ କାଏଁ ସେ, କାହାକେ ମନ ଧରିବାର କେ ନାଇଁ ପଡେ ନା ଅଲି। ତାପରେ ନିକେ ଅଧା ଜଣ ଖାଇ ବି ସାରିଲେନ, ବାପା ଆଉ ଛୁଆମାନେ ହେଇକିରି, ମାମା ବି ଖାଇଲାନ। ଆଉ ମୁଇଁ ଆଉ ନାନୀ ନିକେ ଏଟା ଖାଇ ଯାଉଛୁଁ। ଆଉ ଦେଖୁନ୍, ମାର୍ ଇଟଲି ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ସାଙ୍ଗେ କରାହେଇଛେ ଏଟା ଖଟା, ଟମାଟୋ ଖଟା ଆଉ ବାଦାମ ଚଟନି କରି। ରାତିରେ, ରାତିରେ, ରାତିରେ। ଗୁଲୁମା? ରାତିରେ ଜର ହେଇଛି। ଜର ହେଇଗଲା? ଆଜି ଟିକେ ଦେଖ ତ ବଏଲା, ରାତିରେ ନାତିନି ଶୋଇଲା ଯେ। ତାତୁଛେ ନେ? କାଲି ନାଲି କାଶଟା ଜର ହଉଛି। ତାର ମୁଣ୍ଡ ବହୁତ ଗରମ ଲାଗୁଛେ ନା? ଜଣା ପଡବା ବୋଇଲି। ଆଜି ଯିବାର ହେଲେ ଜର ହଉଛି, ନାଇଁ କେଁ? ନାଇଁ ଯା ବଲ। କୁଲୁ। ଚାବି ନାଇଁ ନେଲେ ନା? ହାଁ? ବାପା ଚାବି ନାଇଁ ନେଇ। ବୋଲେ ଯିବାକୁ ବାଧ୍ୟ। ଚାଲ। ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ଆରାଧନା ଭ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ତ ଏଇଟା କିନି ମୋ ନାନୀ ଘରେ ଆସିଛନ୍ ସମସ୍ତେ, ବହୁତ ଭଲ ଲାଗୁଛେ। ଆଉ ଗୁଲୁ ଘରେ ବି ଆସିଛନ୍, ଗୁଲୁ ଆସିଲେ ନିକେ ଟିକେ ଭଲ ଲାଗ୍ସି ବି। ତ ଫ୍ରେଣ୍ଡସ୍, ଆଜି ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ଦେଖି ଯଦି ଆପଣଙ୍କୁ ଭଲ ଲାଗେ ତାହେଲେ ଲାଇକ୍ କରିକି ସେୟାର କରିବେ। ଯେନ୍ମାନେ ମୋର ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ଜଲ୍ଦି ଦେଇକି ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦିଅନ୍, ଯେତେବେଲେ ମୁଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରିବି ଆପଣମାନେ ସେତେବେଲେ ନୋଟିଫିକେସନ୍‌ଟା ପାଇପାରବେ। ଆଉ ସମସ୍ତଙ୍କୁ ମୋର ଆଡ଼ୁ ରାଧେ ରାଧେ, ଜୟ ଶ୍ରୀ କୃଷ୍ଣା। ଏଇଟା ନିକେ ଖାନା ବଢ଼ା ହେଲା ନା, ଆମେ ଯାଉଛୁ ଖାଇମୁ। ତ ଆଜି କାଣା କାଣା ରନ୍ଧା ହେଇଛେ ଦେଖମା ଆସୁନ୍। ମୋର୍ ନାନୀ ଆସଲେ ନିକେ ମାନେ ରନ୍ଧା ବଢ଼ା କରସି କିନି, ବହୁତ ବଢ଼ିଆ ଲାଗ୍ସି। ତାର୍ ଯେନ୍ ଜିନିଷ୍ ବି ବନାସି ନିକେ ସବୁ ଟେଷ୍ଟ ଲାଗ୍ସି। ଖାଇବାର୍ ଆଗରୁ ନିକେ ଗରମ ଗରମ ଭଜା ଟିକେ ଖାଇଲେ ଭଲ୍ ଲାଗ୍ସି, ବଏଲେ ତାୱା ଭଜା ହେନ୍ତି ବି ଟିକେ ଗରମ ଥିଲେ ଭଲ୍ ଲାଗ୍ସି କିନି ଖାଇବାର୍ କେ। ବଏଲେ ଇହାଦେ ମୁଇଁ ଟିକେ ବାଇଗନ୍ ଭାଜି ହେଇଛେଁ, କିଛି ନାଇଁ ଦିନ, ଖାଲି ନୁନ୍, ମିର୍ଚା, ହଲ୍ଦି ଆଉ ସାଧା ଭଜା ହେଇଥିଲା। ଦେଖୁନ୍, ଭଜା ସରିଗଲା ନା। ଆର୍ ଆଜି କାଣା କାଣା ରନ୍ଧା ହେଇଛେ ମୁଇଁ ଆପଣମାନକେ ଦେଖଉଛେଁ। ନାନୀ ରାନ୍ଧିଥିଲା ଆମିଲ୍, ବହୁତ ପସନ୍ଦ କରସି। ମୋର୍ ଭାଇ ସତେ ଥିଲେ ନିକେ ଏତେ ଖାଇଥିତା ଯେ ନା କହୁନ। ଆଉ ନାନୀ ଘରୁ ଯେନ୍ ଅନା ହେଇଥିଲା ଚନା ଶାଗ, ତାପରେ ବାଇଗନ୍ ଭଜା, ସୋୟା ବଡ଼ି, ଆର୍ ସକାଳୁ ଯେନ୍ କରାହେଇଥିଲା ନିକା ଟମାଟୋ ଖଟା, ଆମେ ଏଇଟା ସମସ୍ତେ ମିଶିକିରି ଖାଉଛୁଁ। ଇଭିନିଂରେ ନିକେ ଆମର୍ ଛୁଆମାନଙ୍କର୍ ଲାଗି ଏଇଟା ବନା ହେବା ଚାଉମିନ୍। ନାନୀ ଏଇଟା ନିକେ ସବୁ ପନିପରିବା କାଢ଼ିଛେ, ବାପା ନେଇଯାଇଥିଲେ ମାର୍କେଟକେ, ଚାଉମିନ୍ ନାଇଁ ଥାଇ। ମ୍ୟାଗି ଟିକେ ସବୁବେଲେ ଥିସି ନ, ଚାଉମିନ୍ ଟିକେ ନାଇଁ ଥାଏ। ବଏଲେ ଏଇଟା ଅନା ହେଇଛେ। ଆଉ ଛୁଆମାନଙ୍କର୍ ଲାଗି ବନା ହେବା, ଖାଇବେ ସେମାନେ। ବିଲେଇ ମାନେ ତରା ତରା। ଗଲା, ଗଲା। ଗୁଲୁମା କିଛି ନାଇଁ ଜାନି ବୋଲବୁ। କାଣା ହଉଛି ଗୁଲୁମା? କାଣା ବନା ହଉଛି ଏଟା? ଚାଉମିନି। ଚାଉମିନି। Chowmein, chowmein. Chowmein, chowmein. କେଚୁଆ, କେଚୁଆ। କେଚୁଆ ବନା। କେଚୁଆକେ ରନ୍ଧା ହେଇଛେ ଯେ ଅଲଗା କଲର୍ ଦିଶୁଛେ, ଏଟା କେଚୁଆ।